ହଁ। ଆଜ୍ଞା, ଚାଲୁନ୍, ଖୁବ୍ ବେଲୁ ମୁଇଁ ଲୋକମାନକେ ଜମେଇଛେଁ, ଆଉ ସିଟ୍ ବି ଖାଲି ଅଛେ, ଚାଲୁନ୍ ବସମେ, ଆଉ ଡାକମା ଫେର୍ ଲୋକମାନକେ ଆଉ। ଠିକ୍ ଅଛେ, ଠିକ୍ ଅଛେ। ଆଜ୍ଞା, ଆଜ୍ଞା। ଆଜ୍ଞା, ଆମର୍ ଗାଁକେ ଆସିକରି ବହୁତ ବହୁତ ଆପଣକେ ଧନ୍ୟବାଦ ହେ। ଆଉ ଯେନ୍ ଆମର୍ ସରକାର ଭ୍ରାମ୍ୟମାଣ ଯେନ୍ ହସ୍ପିଟାଲ କରିଛେ ଆଜ୍ଞା, ଏଇଟା ସରକାରକେ ବି ବହୁତ ବହୁତ ଧନ୍ୟବାଦ ହେ। ଆଚ୍ଛା, ଠିକ୍ କଥା ହୋ, ସରକାର ଯେନ୍ ସୁବିଧା କରିଛେ, ଘର ଘର ଯାଇକି ଯେନ୍ ସରକାରୀ କର୍ମଚାରୀ ମାନକେ ଯେନ୍ ସେବା ଯୋଗାବା ଲାଗି କରୁଛେ, ଏଟା ସବୁ ବହୁତ ବଢ଼ିଆ ସୁନ୍ଦର କଥା ତ ହେ। ଆଜ୍ଞା, ଆଜ୍ଞା। ହେତ୍କି ଦୂର ତୁମେ ନାଇଁ যাব, କାହାକେ ସେବା ଯୋଗାମା ନାଇଁ ଯୋଗାମା, ହେଟା ସରକାର କେ ଖବର ଯିବା ନ। ଆଏଜ୍ କା ଦିନ ମୁଇଁ ନିକେ ଆସିଛେଁ ସାଇକୋଲୋଜି ସ୍ପେଶାଲିଷ୍ଟ। ବୁଝଲୁ କି ନି? ହଁ। ଇଟା ଇ ସାରା ପଞ୍ଚାୟତ କେ ଖବର ଦେଇଛ ତ? ବିଲକୁଲ କହିଦେଇଛେଁ ଆଜ୍ଞା, ସବକେ ଡକେଇ ଦେଇଛେଁ, ଇ ବେହେରା କେ କହିକିରି ସବକେ ଡକେଇ ଦେଇଛେଁ। ଆରେ ତୁଇ କହିଛୁ କି ନି? ନିଜେ ଦୁଇ ଦିନ ଆସିକିରି ଗାଇଡ୍ କରିଛେଁ ଆଜ୍ଞା, ଯେତ୍କି ଅଛନ୍ ଯେନ୍ ସାଇକୋ ପେସେଣ୍ଟ, ଯେତ୍କି ଅଛନ୍ ମେଣ୍ଟାଲ। ଶୁନ୍, ଏକଦମ ମୁରୁଖ ହିସାବେ ତୋତେ କହି ଦେଉଛେଁ। ଇ ଗାଁ ନେ ଯେତ୍କି ଡର ଚିଚିଆ, ଡର ପାଗଲି, ହାଫ ମାଇଣ୍ଡ, ମେଣ୍ଟାଲ ପେସେଣ୍ଟ, ସବୁ ଆସିକରି ଇନେ ଠେକେଇ ହ। ସବୁ କୁହାହେଇଛେ ଆଜ୍ଞା, କହି ଦେଇଛୁ? ଦୁଇ ଦିନ ନୁ କୁହାହେଇଛେ। ହେଇଗଲା। ହସି ଛାଡ଼ି ଦେଲାନ, କାଁ ଯେ କହବୁ? ଏରେ, ଡ୍ରାଇଭର ଗାଁକେ ମାଓବାଦୀ ପଲେଇ ଆଇଲେ ରେ। ମାଓବାଦୀ? ମାଓବାଦୀ କେଭେ ଆସିଥିଲେ? ତୁମେ ଆଗେ ଯେ ମାଓବାଦୀ। ଓହୋ, ତୁଇ ଇ ବାଟେ ଯାଉଛୁ। ମୁଇଁ ଯେ ଅଲଗା ଭାବୁଥିଲି, ଦେଖ ତ ବେଟା, ମୋର୍ ଛାତିର ଢୁକଢୁକି ବଢ଼େଇ ଦେଇଥିଲୁ ନ। ମାଓବାଦୀ, ଇ ଠାନ୍କେ ଆସ, ବଠ, ବଠ। ହଁ, ହଁ। ମତେ ବି ମାଓବାଦୀ ବନବାର ଅଛି। କେନ୍ତା? ମାଓବାଦୀ ବନବାର ଅଛି। ଏନ୍ତା ହିସାବର ଉଠ ଗୁଟେ ଲେଖିଦେବି ଦେଖିନି। ତୁଇ ଛୁଇଁଲା ବେଲେ ମନ ଭିତରେ ଗୁଲି ମାରବୁ, ବନ୍ଧୁକ ବି ନି ଲାଗେ। ହେନ୍ତା? ହଁ। ଏ ବେଟା ରେ, ପହଲେ ତ ମୁଇଁ ମୋର୍ ଶଶୁର ବୁଢ଼ାକେ ଉଡ଼ାବି। ଶଶୁର ବୁଢ଼ାକେ କାଁ ହେଲା ଯେ? ଶଶୁର ବୁଢ଼ାକେ ଉଡ଼ାବି, ସେ ଠେଲା ମତେ ଏନ୍ତା କରିଛେ। ସେନୁ ସାଲା ବେଲମୁଡ଼ାର ସବକେ ସଫା କରିଦେବି। ତାକେ ଉଠ ନି ଲେଖି କରି ବନ୍ଧୁକ ଗୁଟେ ଧରେଇ ଦେଲେ ହେଟା କେବ? ଆଏ କି ନି? ହଁ। ନି ହଁ, ଉଠ ଲେଖୁଛେ ତ। ଇଟା କେନେ ମିଲବା ଉଠଟା? କେନ୍ଟା ଇଟା? ହଁ। ଉଠ କେନେ ମିଲସି ଯେ ଫେର୍ ବତାବି। ଇଟା ମୋର୍ ଦୁକାନେ ଦେଇଦେବୁ ନାଇଁ ହେଲେ। ଉଠ ଏନ୍ତାଟା ହ୍ୟାଣ୍ଡେଲ କରି ନି କବ, ଅଧା ପାଗଲ ହେଇଗଲି। ମୋର୍ ଦୁକାନେ ମିଲବା? ହଁ। ଏ ବେଟା ରେ। ହଁ, ଗାଡି। ଇଦି, ଶୁନ୍, ଇଦି ଶୁନ୍। କାଁ ହେଲା? କେନ୍ତା ଖାଇ ଲାଗବା ତା ବତେଇ ଦେଉଛେ। ବତେଇ ଦେ। ଆଏ କି ନି? ହଁ। ଇଟା କି ନି? ହେଟା ମନ ଭିତରେ ଭାବି ଭାବି ଖାଇଦେବୁ। ହେଟା ଭାବି ଭାବି ଖାଇଦେଲେ ଛାଡ଼ି ଯିବା, ବୁଝଲୁ କି ନି? ଇ ଲେଖାଟା ଖାଇଦେଲେ ବି ଛାଡ଼ି ଯିବା? ଲେଖାଟା କାଁଦେ ଖାଇବୁ, ହେଟା ଘିନି ବି ନି ଲାଗେବୁ। ଉଠ ଖାଇଦେଲି, ଖାଇଦେଲି, ଉଖନାଇ ଦେଲି କହି କରି ହେଟା ଭାବି ପକାବୁ। ପୁରା ଓକେ। ହେବେ? ଓକେ, ମାଓବାଦୀର ସର୍ଦ୍ଦାର ବନିଯିବୁ। ଉଷ ଖାଇଦେଲି, ଉଷ ଖାଇଦେଲି ରେ। ଢେ, ଢେ, ଢେ। ଏ ବେଟା ରେ, ଉଷ ଖାଇଦେଲି। ହେଇଗଲା ମାଓବାଦୀ ଏଇଟା। ମାଓବାଦୀ ହେଇଗଲା। ଇ କଥାବାର୍ତ୍ତାଟା ବେଲମୁଡ଼ା ଆଉ ସେ ମହାପାତ୍ର ବଲନ୍ଦା ତକ୍ ପହୁଞ୍ଚେଇ ଦେତୁ ବେଲେ ବଢ଼ିଆ ହେତା। କାଁ କରବେ ଆଜ୍ଞା, ଇ ପିଲାଟା ଆମର ବହୁତ ବଢ଼ିଆ ପିଲାଟେ ଥିଲା। ସବୁ ଯେନ୍ଟା କହେଲେ କେନ୍ସିଟା ମନା ନି କରୁଥାଏ, ସବୁ କାମ କରୁଥାଏ। ତାର୍ ଶଶୁର ଘରକେ ଗଲା ଦିନୁ ଆଜ୍ଞା, କେନ୍ ହିସାବ ଥି ସେ କି ଏନ୍ତା ସିଷ୍ଟମ ହେଲା। ନି, ନି, ମୁଇଁ ବୁଝି ଗଲି, ତାର୍ କେସ୍ଟା ବୁଝି ଗଲି ହୋ, ହେଟାକେ ଉଠ ଲେଖି କରି ଦେଇଛେ କହୁଛ। ଆଜ୍ଞା। ନି ଦେଇ, ଛୋଟ ଘାରି କରି ଦେଇ ଦେଇଛେ। ହେଟାକେ ବତାଲେ ବି କାଁ କରବ? ସେ ଏଖେନ୍ ଇ ହେ ତାର୍ ଉଠ କଥାଟା ତମକୁ ଦେଇଦେବି। ହଁ। ଗାଁର ଭଦ୍ର ବ୍ୟକ୍ତି ହିସାବ ଥି। ଆଜ୍ଞା। ତୁମେ ତାହାକେ ଇଏ କରିଦେବ। ପିଲା ଓକେ ହେଇଯିବା ହୋ, ଚିନ୍ତା ନାଇଁ କର। ଆଜ୍ଞା, ଭଲ୍ ହେଇ ତାହେଲେ ତ ଭଲ୍ ହେତା ଆଜ୍ଞା। ଖାଇ ପାନେ ଥି ଠିକ୍ ହେଇଯିବା, ଚିନ୍ତା ନାଇଁ କର କହିଲି କାନି। ହଁ, ହଁ, ହଁ। ଆଜ୍ଞା। ହଁ। ଇଟା କାଁ ପେସେଣ୍ଟ କହେସନ୍ ଇଟା? କେନ୍ଟା ଇଟା? ହଁ, ଏଟା। ଇଟାକେ ସବୁ କେତେ ଦିନ ବୁଲଲେ ଆଉ ତୁଇ ଠିକ୍ ହବୁ। ଇଟାକେ ସ୍କିଜୋଫ୍ରେନିଆ କହେସନ୍। ବୁଝଲୁ? ହଁ। ସ୍କିଜୋଫ୍ରେନିଆ। ଯେନ୍ ଥାକି ମୋର୍ ମୁହୁଁ ଥି ଠିକ୍ ହିସାବେ ନି ଭାଙ୍ଗେ। ଆଉ କ୍ୱେଶ୍ଚନ୍ ନି କରବୁ, ହେଁ? ଠିକ୍ ଅଛେ ଆଜ୍ଞା। ଠିକ୍ ଅଛେ। ଇ ଡାଲା ଟୁପଲି କେ ମୁଇଁ ପହେଲା ଫିକବି। ହେଲେ ଡାଲା ଟୁପଲି ତମକେ କାଣା କରୁଛେ? ଡାଲା ଟୁପଲି ପହେଲା ଫିକବି, ଇ ମଗ୍ କେ ତ ଏକେନ୍ ଫାଡ଼ାମି। ଏ ମା, ନି ଫିକ ଗୋ, କେନ୍ତା ନି। ଆଇ ଭୁଗଲି ଟୁବଲି କେ ତ ଏଖେନ୍ ଫାଡ଼ାମି। ଇତି ତୁଇ ଦୁଇ ଦିସୁ। ସରକାର ଲେଟ୍ରିନ୍ ବନେଇ ଦେଇଛେ, ଲେଟ୍ରିନ୍ ଯିବାର କଥା। ତୁଇ ଇଟାକେ ତ ପହେଲା ଫାଟାମି ମୁଇଁ। ଏ ଭଗବାନ, ନି କର ଗୋ ଏନ୍ତା ତୁମେ। ଏ ତୁଇ ଚୁପ୍ ରହ। ଉଲ୍ଟା ପୁଲ୍ଟା କହେଲୁ ବେଲେ ତୋର ମୁଡ଼କେ ପହେଲା ଫାଟାମି ଦୁଇ ଖଣ୍ଡ। କାଁ ହେଲା ଯେ ଫଟାବ? ଭେଲୁରୁ, ଭେଲୁରୁ ନୁ ଆଇଛୁ, ତତେ ପାତା ନି ନ କେଁ? ପାତା ନି ନ କେଁ? କାଣା କାଣା କହୁଛ ଗୋ? ମୋର୍ ଘରର୍ ସବୁ ସାମାନ କେ କେଚରା କରି ସାରି ଦଉଛ। ତୁଇ ମୋର୍ କାନିଆ ଆଉ କି ରାକ୍ଷସୀ ଆଉ, ପହେଲା କହ ଏଟା। ତମର କାନିଆ ହେ ଗୋ। କାନିଆ, କାନିଆ ଏଟାକେ ଉନ୍ନା କାନି ଦେଇଛୁ। ଉନ୍ନା କେ ଖୋଲ। ଏଖେନ୍ ତତେ ଧରିକରି ଫେକିମି ନା ଫାଟାମି। ରହ ଗୋ, ହେନ୍ତା କରି କହୁଛ। ଆଉ ସାମାନ ଆନିକରି ଫାଟାମି। ନି କର ଗୋ, ଏ ଭଗବାନ, ଇ ମରଦ ମୁଇଁ କାଣା କରବି? କେନ୍ ସହର କେ ଯାଇକରି କାଣା ହେଇଗଲା? ଆଜ୍ଞା, ସେ ମୋର୍ ବାପାଟା ଏକ ଦୁଇଆ ଖାଲି ଭଟରୁଛେ ଖାଲି। କେନ୍ତା ଏ ତୁମର ବାପାଟା? ହଁ, ମୋର୍ ବାପା। ଏନ୍ତା ହିସାବରେ ଉଠ ଗୁଟେ ଲେଖିଦେବି ଯେ ଖାଲି ଘଟରି ଘଟରି ଥୋଇବା। ଘଟରିବାର କୋଶ୍ଚେନ୍ ନି ଉଠେ। ଦିନ ମାନଟା ଶୁଇବାର ନି, ରାତି ଜୋର ଶୁଉଛେ। ଆଚ୍ଛା, ଆଚ୍ଛା। ହଁ, ଠିକ୍ ଅଛେ, ବୁଝିଗଲି, ବୁଝିଗଲି। ଥିଛନ୍ ହୋ, ଏନ୍ତାଟା ମାନେ ଥିଛନ୍। ଆଜ୍ଞା, ଉଷୋ କାଣା ଲେଖିଦେବେ କି? ହଁ, ହଁ, ଲେଖିଦେବି ଯେ। ଏଖେନ୍ ମୋର୍ ମୁଡ଼େ ପୋକ୍ ଚାଡ଼ିଛେ ନା, ଏଖେନ୍ ବୁଡ଼ିଆ ଧଲି ପରେ ମୟା ଗଛ୍ କାଟବି। କାଁ ହେଲା ଯେ ମୟା ଗଛ୍ କାଟବ? ଏଖେନ୍ କାଟବି ତାକେ। ରହ ଗୋ, ରହ, ନି କାଟ ନ ଗୋ। ରହ ଗୋ, ନି କାଟ ଗୋ, ନି କାଟ, ନି କାଟ। ଅବ୍ ମୟା ଗଛ୍ କେ କାଟବି। କେନ୍ତା କାଟବି ଦେଖ। ଏଟା ମୋର୍ ମା ବୁଢ଼ୀ କେ ଖାଲି ଛାଡ଼ବି, ବାକି ସବୁ କେ କାଟବି। ନି କାଟ ଗୋ, ତମେ କାଁ ହେଇଯାଉଛ? ଅମୃତଭଣ୍ଡା ଗଛ୍ କେ କାଟବି, ଯେତେ ଅମୃତଭଣ୍ଡା ପାଡ଼ବା, ତାକେ ବି କାଟବି, ଯେତକି କ୍ଷୀର ବାହାରବା ତୋର ମୁଡ଼େ ଢାଲବି ରେ କାନିଆ। ମୋର୍ ମୁଡ଼େ କାଁ ଢାଲବ ଗୋ? ତୁରନ୍ତ ମାଟା କେ ନି କାଟ। ଏଖେନ୍ ଇ ଆମ୍ ଗଛ୍ କେ କାଟବି ରେ କନିଆ, ଇ କଲମି ଆମ୍ ଗଛ୍ କେ କାଟବି। ଓଏ ଗୋ, ଏଟା ଆମ୍ ମା ହେଲେ ବିଚମା ଗୋ, କାଁ କାଟୁଛ? ଆଜ୍ଞା, ହଁ। ଏ ମୋର୍ ପୁଅଟା, ହଁ, ମୌନ ହେଇଯାଇଛେ ଯେ 10 ଦିନ ହେଲାନ କଥାବାର୍ତ୍ତା ନାଇଁ ଲାଗବାର୍। ମାନେ 10 ଦିନ ହେଇଗଲାନ କଥାବାର୍ତ୍ତା ନାଇଁ ଲାଗବାର୍? ନାଇଁ ଲାଗବାର୍ ଆଜ୍ଞା, ବିଲକୁଲ ନାଇଁ ଲାଗବାର୍। ଇତାର ମୁହଁ ଟି ଦି ବଛେ କି ନାଇଁ ନବ? ଲାଗବାର୍ ତ କଥା, ଆଘ ଲାଗୁଥିଲା। ଆଘ ଲାଗୁଥିଲା ଆଜ୍ଞା, ବଢିଆ ଲାଗୁଥାଏ। ବୁଝିଗଲି। କେନ୍ କେସ୍ ହେଲେ ବୁଝିଗଲି, ଟୁକେଲ୍ ସାଙ୍ଗେ ଝଗଡ଼ା ହେଇଯାଇଛେ। ହେଇଯିବା, ହେଇଯିବା, ରହ, ଲେଖି ଦଉଛେ, ରହ। ନା ଗୋ, ଏ ଗୋ, ଦେଖ ତ, ଶୁନ ତ, ତମେ କାଁ ଯେ ତାମିଲନାଡୁ ଯାଉଥିଲ କି ଗୋ? ନା ଗୋ। ତାମିଲନାଡୁ, ବେଲୋର ଯାଇଥିଲି, ଏଲ୍ଲୁରୁ ଯାଇଥିଲି। ଆଇୟୋ ରାମା, କେତେ କାଟା ବୁଲିଛେ, କେତେ ଜିନିଷ ଦେଖିଛେ, ଆରେ କାଟବାରଟା ବି ଶିଖିଛେ। ହେଟା ତମେ ଗଲତି କରଲ ଗୋ, ତାମିଲନାଡୁ କାଁ ଯେ ଗଲ ତମେ? ଦେଖ ତ କେତେ ବୋଲି ବଢିଆଟେ ଥିଲ। ବଢିଆ ଥିଲି, ଏକ ତ କାଟବାର ଲାଗି, ଏଖେନ୍ ପାନି କେ ବି କାଟବି ମୁଇଁ। ଇଏ ଦେଖ, କିଏ ତ ପାନି କାଟବି ଦେଖ। କିଛି କରବାର ନାଇଁ ନ କାନିଆ, ତୁଇ ଏତେ ନାଇଁ କାମ, ତୁଇ ମତେ କେତେ ଭଲ ପାଏସୁ ମୁଇଁ ଜାନଲି ନ। ବୁଝଲୁ? କେତେ ଭଲ ପାଏସି? ଏ ତ ଖୁପା କେ କାଟବି ନି ତ। କେନୁ ଆଉ ଆନବି ମୁଇଁ ତୁମାର ବାଗିର ସୁନା ରଜା ଗୁଟେ ଗୋ, ଧନଟା। ମୁଇଁ କେତେ ସୁନ୍ଦର ଗୁଟେ ବୋଲି ଗୁଟେ ଲୋକଟେ ପାଇଥିଲି ଗୋ ତମକେ। ତାମିଲନାଡୁ ଯାଇକରି ତାମିଲିଆ ହେଇଗଲ ଗୋ ମୋର୍ ସୁନାଟା ଯେ। ମୁଇଁ କାଣା କରବି ଗୋ ଏଖନ୍? ହେ ଭଗବାନ, ମୁଇଁ କାଣା କରବି ଗୋ? ବୋ, ଜୁହାର ଗୋ। ହଁ, ଜୁହାର। ଦଦା, ଏ କାଁ ହେଲା? ଦେଖ ନ ଗୋ, ତମର ଦଦା ସେ ତାମିଲନାଡୁ ଯାଇକରି କାଁ କାଁ ଭାଷା ଆସିକରି କହୁଛନ୍ ଯେ ଭଗବାନ ଜାନେ ଗୋ, ମୁଇଁ ତ ବୁଝି ପାରବାର୍ ନି କି କିଛି ନି, ବୁଝେଇ ବି ନି ପାରବାର୍। ତମେ ହେଲେ ଟିକେ ଦେଖ ଗୋ। ଏଡୁ କିଲି କାଡେ, ଆଇୟୋ ରାମା, ଏଡୁ ଇଞ୍ଚ କେଲା କବି କୁଆଡେ କି ବଲେ, କୁଆଡେ କି ବଲେ? ଦେଖୁଛ, ସବୁଟା ଖାଲି କାଟବି, କେଚଡ଼ାବି ଖାଲି କହୁଥିସନ୍। ଥରେ ଥରେ କାଣା କହେବେ ଯେ ଭଗବାନ, ମୋର୍ ଦିମାଗ ଥି ବି ନି ପଶେ କି କିଛି ବୁଝି ବି ନି ପାରେ। ଆଇ ତ ଗୋଟେ ଚୋର କେଲେ, କେ ଛୁ କେଲେ, କେଡେ, କେଡେ? ହଇ ରଖ, କାଣା କହୁଛ ଯେ? ଯେ ସେ ଗୁନିଆ ଗେଲେ ଟିକେ ଧରି ଆନବି। ଶୁନ ତ ଗୋ। ହଁ, କହ। ଚଲ ନ, ମୋର୍ ସାହାଯ୍ୟ ଟିକେ କରବ ଗୋ। ଦେଖ ନ, ତାମିଲନାଡୁ ଯାଇକରି ତାମିଲିଆ ହେଇଗଲେ ନ ପୁରା। ଏଇ ତ ମୁଇଁ ବି ତ ବୁଝି ନି ପାରବାର୍ ତାର କଥା କାଁ କାଁ କହୁଛେ। କେଟେ କେଉଁଟେ କେଟେ କେଟେ କେଟେ। ଏ କେନ୍ ଗୁନିଆ ଡାକି ଯାଇଛେ ମାଇଝି, ଗୁନିଆକେ ଧରି ଆସୁ, ଗୁନିଆକେ କାଟବି। ଆଜ୍ଞା। ହଁ। ସେ ଆମର୍ ଗାଁ ତାମିଲନାଡୁ ଯାଇଥିଲା ଗୁଟେ ପିଲାଟେ। ହଁ, ହଁ। ଗୁଲାପ ବୋଲସନ୍ ସେ ତାର୍ ନାଁ। ଆଚ୍ଛା। ସେ ସବୁ ଖୁରିକିନା ବାହାରକେ ଫିକି ଦଉଛେ। ଆର୍ କିର୍ଲଉଛେ ଆଜ୍ଞା, ପାଗଲ ମିତାର ବିଲାପ କରୁଛେ ସେ। ବହୁତ ଡେଞ୍ଜର ହେ। ଆଜ୍ଞା। ହେତାର୍ ହାତ୍‌ଥି ଯଦି ହତିଆର ଗୁଟେ ଆସି ଗଲା କି ନି, କାଟି ବି ଦେବା। ହେଇଥିଲେ ପରେ ପଲେଇ ଆଇଲି ଆଜ୍ଞା ମୁଇଁ। ନି, ନି, ନି। ସେ ତୁମେ କହିଦେଇଛ ତ ଆମର ଗାଁକେ ସେ ସାଇକୋଲୋଜି ସ୍ପେଶାଲିଷ୍ଟ ଆସିଛେ କହି କରି? କହିଦେଇଛେ ଆଜ୍ଞା, ହେଲେ ବି ମାନଲେ କାନ, ସେ ଗୁନିଆ ଡାକିଛନ୍, ଆପଣ ଟିକେ ଚାଲୁନ୍ ଆଜ୍ଞା, ଯେନ୍ତା ହେଲେ ଫେର୍। ହୋ, ଏ ଲୋକମାନେ କେତେ ଦିନ ତକ ଏ ଅନ୍ଧବିଶ୍ୱାସ? ଚାଲୁନ୍, ଚାଲୁନ୍ ଆଜ୍ଞା, ଚାଲୁନ୍, ଚାଲୁନ୍। ଯିମା ହୋ, ଗୁନିଆ ଡାକିଛେ ଦେଖ ତ। ହେଟା ପରେ ଦେଖୁନ୍। କାଇଁ କି ନି? ନା ହୋ, ଯଦି ଗୁନିଆ ଥି ତ ଉଠ କଥା ଦେଇକରି ଛାଡ଼ି ଯାଉଥିଲେ, ସେ ଗୁନିଆମାନଙ୍କୁ ସେ ଡିଏମଓ ବନେଇ ଦେତା ସରକାର। ହଇ ତ। ଆମକୁ କାହା ଦେହରେ ହସ୍ପିଟାଲ ଥି ଯାଇଛେ? ଯୋଉ, ଯୋଉ, ଯୋଉ। ସରକାର ଡାକ୍ତରଖାନା ନି ଖୋଲି କରି ଗୁନିଆଖାନା ଖୋଲି ଦେତା ହୋ। ଆଜ୍ଞା। ହଁ। ଇ ଯେନ୍ ବାବୁ କହେଲେ, ହଁ। ଇ ଡିଜିଜ୍‌ଟା କାଁ କହେସନ୍? ଇ ଡିଜିଜ୍‌ଟା? ହଁ। ତତେ ସବୁ ବତାବି ବୋ। ଇଟାକେ ହାଲୁସିନେସନ କହେସନ୍। ଓହୋ। କାଁ କହେଲି ଯେ ବଦଲୁ? ହଁ, ବୁଝିଲି। କାଁଟା କି? ଇଟାକେ ହାଲୁସିନେସନ କହେସନ୍। ଆଉ 3 ମାସ ଲାଗବା ତତେ, ନି ପାରୁ ଜଲଦି, ବେଗ ବୁଗା ଧର ତ ନିଜେ। ଆସୁନ୍ ଆଜ୍ଞା, ଆସୁନ୍, ଦେଖବେ, ଆସୁନ୍, ଆସୁନ୍। ଦେଖୁନ୍, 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 ଦେଖୁନ୍ ଆଜ୍ଞା। ହଁ, ହତିଆର, ହତିଆରକେ ଛଡ଼ା। ଠିକ୍, ଠିକ୍, ଠିକ୍ କହୁଛନ୍। ହତିଆରକେ ଛଡ଼ା। ଦେ ବୋ ଦେ। ଚାବି ଦେ। ଏ ଖଡ଼ି। ହଁ, କିଏ ହେଲା? କହ ମହାରାଜ। କିଏ ହେଲା? ଏ ତ ଗୁଟେ ପର୍ରା କୁର୍ତ୍ତାଟେ ପିନ୍ଧିକରି ଆଇଛେ, ବରରାଜ ଲେଖେ ଦିଶୁଛେ। ବାବୁ, ଇଟା କାଁ କରୁଛ? ଫୁକା ଧରା। କାଁ ଭୂତ ଲାଗିଛେ ଇଟାକେ? କଥା ଲାଗୁଛୁ ଯେ ଆଠା ଧରିନେ, ଧରିନେ ତୁଇ ଇଟାକେ ଫୁକୁଛୁ। ଫୁକୁଥିବୁ ଆଉ ଇ ଯଦି ମରିଗଲା, ଆର୍ କେତେ ଲୋକ୍ ଭରବୁ? ତାର୍ ବୁଆର୍ ଯିବା, ହମର୍ ଯିବା। ଆମର ଯିବା କହେତେ, କୁହୁନେଇ ଦେବି ତୋରେ ନି ନ। ଭୂତ ଲାଗିଛେ, ହେଟାକେ ଗୁଟେ ଲାଗିଛେ, ଛଡ଼ା ତ। କେନ୍ଟା? ହେଟା ଆମର ମହାରାଜ ଗୁଟେ ମୁଇର୍ ଥି ଛଡ଼େଇ ଦେବେ। କେନ୍ଟା? ହେଟା। ଦେଖ ତ, ମତେ ଆମେରିକାର ଭୂତ ଗୁଟେ ଧରି ଦେଇଛେ, ଛଡ଼େଇ ଦେଖ ତ। ମହାରାଜ କହ। କହନି କହବୁ, ଖବଡ଼େଇକେ ମାରିଦେବି। ବେଟା ଭୂତ ଧରିଛେ ଇନେ ନା ବୋ। କେଡ଼େ କେଡ଼େ ଭୂତ ମୁଇଁ ଦେଖେଇ ଦେଇଛେଁ। ଶୁନ ଆଜ୍ଞା। ହଁ। ଆମେ ଜାଲଟା ଖେଲିଛୁଁ। ହଁ। ମଝା ନଦୀ କା। ଆଚ୍ଛା। ଭାକୁର ଲାଗବାର ଲାଗି ଆମେ ଖେଲିଛୁଁ। ହଁ। ଝିମଟେ ବି ଆସିକରି ଲାଗି ଯାଉଛେ, କେତେ ଖନେ ଡେଣୁ ଲାଗି ଯାଉଛେ, କେତେ ଖନେ ବଲିଆ ଲାଗି ଯାଉଛେ, ଆମେ କାଁ କରମୁ ହେଟା ଆଉ? ହେ ଜିନିଷଟା କହେତ କିନି ବୋ, କେତେଟା କହିଛ ଇନେ? ତିନଟା। ତିନଟା କହିଛେ, ଭାଗ ଛଲେ ଇନୁ। ନିକଲ ବେ! ଭାଗ ଆଜି। ହେ ଖାଡ଼ି, ଉଠା ରେ ତୋର ବାଡ଼ି ବୁଡ଼ା, ସବୁ ଚଲ୍। ବୁଢ଼ିଆ ସେ ନି ଛୁପଲା ଯେ ବଡ଼ କର। ଇଟାକେ ଚୌକି ଗୁଟେ ଆନ ବୋ, ଚୌକି ଗୁଟେ ଦିଅ ଇଟାକେ। କାଁଟା ହେଇଛେ ଇଟାକେ? ତାହାକେ ତ ଦେଖ ତ ଗୋ, ସେ ତାମିଲନାଡୁ ଗଲେ ଯେ ଆଇଲେ ସବୁବେଲେ ତାମିଲିଆ ଭାଷା ନ କହୁଛନ୍। ଓହୋ, ଇ ତାମିଲନାଡୁ ସେ ଦାଦନ ନିକେ ଯାଇଥିଲା? ହଇ। ହେର ଲାଙ୍ଗୁଏଜ କେ କହୁଛେ? ହଇ। ନା ଗୋ, ହଁ। ମୋର୍ ଲୋକଟା ଭଲ୍ ହେଇଯିବେ ତ? କେନ୍ତା ଇଟା? ହଇ ଗୋ। ଇଟା କିଛି ନି, ଇଟା ଡିମେନ୍ସିଆ ପେସେଣ୍ଟ କହେସନ୍। ଇଟା ଏଖେଇ ଗୁଟେ ଛୁଦା ଥି ଠିକ୍ ହେଇଯିବା। ଭଲ୍ କରିଦିଅ ନ ଗୋ, ଭଲ୍ କରିଦିଅ। କାଣା ନେବ ଯେ କହ, ଦେବି ମୁଇଁ। ନାଇଁ, ନାଇଁ, ହେଟା କିଛି ନି ଲାଗେ। ଆମେ ସରକାରର ତାର ମାନେ ଇଏ ନୁ ଆସିଛୁ, କିଛି ଦେଇ ନି ଲାଗେ। ତୁମର ତିନଟା ମାଇ ବଞ୍ଚି ଗଲା। ବୁଝଲ କି ନି? ଗୁଟେ ଛୁଦା ଥି ଇଟାର ତାମିଲ ଭୁଲି କରି ସମ୍ବଲପୁରୀ ଗାନା ଗାଏବା ଏଛେନ୍ ଦେଖ ନ। ଏ, ଲୋଡ କର। ଧରିଦେବି ଆଜ୍ଞା? ଧରି ତ ଲାଗବା ଗା। ହଁ, ଧରି ଦେବି। ଭେନ୍ ଥି ଦେବୁ ହେ? ହଁ। ହଁ, ଠିକ୍ ଅଛେ। ରହ ବୋ ଦାଦା, କେତେ ହଲସୁ ଯେ। अबे, अबे छोड़ो, ये क्या कर रहे हो, क्या कर रहे हो ये? अरे क्या कर रहे हो यार, कौन है ये सब, कौन है? अरे, हिंदी को। अरे क्या, ये, किसको, किसको बुलाई है तू? ଏ ବା ଗୋ, କାଣା ଦେଇଦେଲ ଗୋ? ଦେଖ ତ, ମୋର୍ ଲୋକଟା ହିନ୍ଦୀ ଥି କଥା ଲାଗୁଛନ୍ ଯେ। ଏ, କମ୍ପାଉଣ୍ଡର। ଆଜ୍ଞା? ଇଟା କେନ୍ତା ଠକି ଦେଲୁ ଇଟାକେ? ଆଜ୍ଞା? ହିନ୍ଦୀଟା ଦେଇଦେଲି। ହିନ୍ଦୀଟା ତୋର୍ ବୁଆ କହିଛେ ବେ। ସମ୍ବଲପୁରୀର ଟା ଆନ୍, ବୁଢ଼େଇ ଦେବ ତୁଇ ଇଟା। ଭୁଲ୍ ହେଇଗଲା ଆଜ୍ଞା। ଆନ୍, ଆନ୍, ଲୋଡ କରି କରି ଆନ୍। ହେବା, ହେବା, ଟିକେ ଦମ୍ ଧର, ହେବା। ଏଛେନ୍ ଦେଖବ ସମ୍ବଲପୁରୀ ଗାନା ଗାଇବା। ଏ, ଭେନ୍ ଭେନ୍ ଥି ଦେବୁ, ହେଁ? What? What the hell you are doing here? What is the what in my hand? Who are these people? Who are these people? Why they have come here? ଏ ମା, କାଏଁ ଭାଷା ଲାଗୁଛ ଗୋ? Is that fair? Is that fair with me? ଆଚ୍ଛା। Are you doing fair? କେନ୍ଟା ଠକେଇ ଦେଲୁ ବୋ ଫେର୍? ଇଂଲିଶଟା ଦେଇ ହେଇଗଲା। ତୋର ବୁଆଟା ତ ହେଇଗଲା। With this black man, bloody bastard. କେନ୍ତା? ଏଇଟା ତାହାର ଘରେ ଅଛି, ସେ ଟିକେ ଦମ ଧର। ଦେଖ, ସମ୍ବଲପୁରୀ ଲେଖା ହେଇଛି ବା, ପଢ଼ିମି ଜାନୁ। And what do you do, white elephant? ତୁଇ ଠାଟ ବରଷ ହେଇଗଲା ବି ନି ଠିକ ହବୁ। ମତେ ହ୍ୱାଇଟ ଏଲିଫେଣ୍ଟ କହିଦେଲାନ। କାଲକୁଟ ନି ହେଇତ। ଲୋଡ କର ସମ୍ବଲପୁରୀରେ ତ। ଏଖେନ୍ ସମ୍ବଲପୁରୀ ଆନୁଛେ ଆଜ୍ଞା। ଆନ୍ ଜଲଦି। What the hell you are loading? Is it gun? Are you loading bombs? Is it India? Is it fair? ଦେଖ ହୋ, କାଁ କାଁ ଭାଷା ଲଗାଉଛନ୍? ଏ ମା, ହେବା। This is my wife. She is a lovely wife, my lovely wife. Why you are crying, man? Why you are crying? ଏ ବା, କାଣା କରିଦେଲ ଗୋ? ଏଖେନ୍ ତ ଇଂଲିଶ କହିଲେନ। ନି ରେ ମା, ଇଂଲିଶ ଥା ବଢ଼ିଆ ଲାଙ୍ଗୁଏଜ ଥା, ଇଣ୍ଟରନ୍ୟାସନାଲ ସେ କଥାବାର୍ତ୍ତା ଲାଗଛନ୍ ତା। ଏଖେନ୍ ଭଲ୍ ହେବେ କି ନି? ହେବା, ଫେର୍ କେନ୍ତା ଠକି ଦେଲୁ ବୋ? ଆଜ୍ଞା, ଇଂଲିଶ ହେଇଗଲା। ସମ୍ବଲପୁରୀରେ ତା ଲୋଡ କରି କରି ଆନ୍, ମୁଇଁ ଦେବି ଏଛେନ୍। ଆନୁଛେ। କେନ୍ତା କମ୍ପାଉଣ୍ଡର ଟାଇନଛନ୍ ଆଜ୍ଞା? କିଛି ନି ଜାନବାର୍ କାଞ୍ଜେ। ଠିକ୍ ବା, ଇଟା ଠିକ୍ ହଉଛେ ହୋ, ଇ ବେଟା ଠାଟ ବରଷ ହେଇଗଲେ ବି ଠିକ୍ ନି ଥରେ। ମୋର୍ ଦଦା ଯେ ଖାଲି ଇଂଲିଶ କହୁଛେ, ମୁଇଁ ଯେ କିଛି ବୁଝି ନି ଆଜ୍ଞା, ପାରବାର୍। ଆନଲି ସମ୍ବଲପୁରୀଟା। ଦେ, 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 ମୁଇଁ ଦେବି ଏଛେନ୍। ଏଖେନ୍ ଠିକ୍ ହେଇଯିବେ ତ? ମୁଇଁ ଦେଉଛେଁ କାନେ ରେ ମା, ଏଛେନ୍ କା, ଏଛେନ୍ ଦେଖବୁ କେନ୍ତା ବଢ଼ିଆ କହେବା ଦେ। ଠିକ୍ ହେଇଯିବେ ବହୁ, କଲେ କଲେ। କାଏଁ ଗୁଦଗୁଦଉଛ ବୋ? ଏ ମା! ନା ବୋ, କେ ଆଇଛୁ? ଏ ମା, ଆଜ୍ଞା ନମସ୍କାର। ଦାଦା, ମୁଇଁ ପଦି ଅଛେଁ। ଏ, ହଁ, ପାଖରେ ଅଛି। ଏ ମା, ଦୀପାଲି। ନା ରେ, କାହାକେ ଡାକି ଆନିଛୁ? ହେ ଗୋ, ତମେ ନି ଜାନ କିଛି, ଦେଖ ତ ତମେ ଭଲ୍ ହେଇଗଲ ଗୋ। ତମେ କାଏଁଟା ଖରାପ ଥିଲି ଯେ ଭଲ୍ ହେଲି ରେ? କିଛି ନି, ତମେ ନି ଜାନ ନା। ଆଜ୍ଞା, କେନ୍ତା ହେଇଛୁ ଏଦି? କେନ୍ତା ଏଇଦି? ହଁ? ଏଠି ହେନ୍ତା ଛୋଟ ବୋଲି ପଲେଇ ଆସଲୁ ହୋ। ଏ ବା, ଡାକ୍ତର ଘର ବୁଲୁଛ? ବୁଲୁଛୁ ଏଠ ତ। ହଁ। ଏ, ଚାହା ପାନି ଦେ ରେ। ହଇ ଗୋ। ଏ, ଆଜ୍ଞା, ବସ, ମୁଇଁ ଆଉଛେଁ। ହଁ, ହଁ, ହଁ। ଇଟା ତ ବୁଡ଼େଇ ଦେଇଥିଲୁ ନ, କାଏଁ ତ ଠକି ଦେବୁ ଥାଉ ଦେ। ଟିକେ ଟିକେ ଭୁଲ ହେଇଯିସି ତ ଆଜ୍ଞା, କାଁ କର୍ମା? ହଁ ଆଜ୍ଞା, ମୋର୍ ଲୋକ୍ କେ ଭଲ୍ କରିଦେଲ ଆଜ୍ଞା। ହଁ, ହଁ। ଭଗବାନ ଆଉ ଆଜ୍ଞା, ତମକେ ଦଶ ପୁର ଜୁହାର କରୁଛେଁ ଆଜ୍ଞା। ଦେଖଲ, ଏ ଗୁନିଆ ଫୁନିଆ ଧନ୍ଦା ନାଇଁ କର, ବୁଝଲ? ତମେ ଠିକ୍ କହୁଛ ଗୋ, ମୁଇଁ ଆଜ୍ ଇଠାନେ କସମ ଖାଇ ଦଉଛେଁ, ଇ ଗୁନିଆ ଫୁନିଆ ଆଉ କିଛି ନି କରେ, ଆଉ ଇ ଅନ୍ଧବିଶ୍ୱାସ ଥି ନି ରହେ ମୁଇଁ। ଶୁନ ତ, ସବୁଥିର୍ ଗୁଟେ ବୈଜ୍ଞାନିକ କାରଣ ଥିସି। ଦୁନିଆ କେନୁ କେନିକେ ପଲେଇ ଗଲାନ, ଆଉ ଆମେ ଦେଖ ତ ଇ ଅନ୍ଧବିଶ୍ୱାସ ଥି ଅଛୁଁ। ଯେନ୍ଟା କି ଆମର୍ ଭାରତ କେ ଆମେ ହଜାରେ ବରଷର ପଛକେ ନେଇ ଯାଉଛୁଁ। ମୋର୍ ଦେଶବାସୀ କେ ଗୁଟେ ନ ଅନୁରୋଧ ହେ, ଅନ୍ଧବିଶ୍ୱାସ କେ ଛାଡ଼ି ଦିଅ। ଠିକ୍ କହେଲ ଗୋ, ମୁଇଁ ଆଜ୍ ଠାନୁ ପୁରା ଅନ୍ଧବିଶ୍ୱାସ କେ ପୁରା ତ୍ୟାଗ କରିଦେବି। ଆମେ ବି ଆମର୍ ଭୁଲ ବୁଝି ପାରଲୁ ଆଜ୍ଞା, ଆଜନୁ ଆମେ ଇ ଧନ୍ଦା ଆଉ ନି କରୁ। ଏ ନା, ଫଟୋ ଘିଚୁଛ? ଏ ମତେ, ଏ ଦୀପାଲି, ଫଟୋ ଘିଚୁଛ ନା, ମତେ ନି ଡାକତୁ ରେ? ଏ, ଆମର ଦୁହି ବର କନିଆର ଫଟୋ ଗୁଟେ ଉଠାଅ। ଆଜ୍ଞା, ଇ ଯେନ୍ ଅନ୍ଧବିଶ୍ୱାସ କହେଲେ, ଇଟା କାଏଁ ଡିଜିଜ ଆଜ୍ଞା? ତୁଇ ଆଉ 63 ବରଷ ହେଇଗଲା ବି ଶିଖି ନି ପାରୁ। ଇଟାକେ ସୁପରଷ୍ଟିସନ କହେସନ୍। କାଁ କହେସନ୍? ସୁପରଷ୍ଟିସନ କହେସନ୍।